ହେଲୋ, ସମସ୍ତଙ୍କେ ଜୁହାର। ଆଉ ମୁଇଁ ବି ପନ୍ତି ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଥି। କେନ୍ତା ଅଛ ସଭେ? ଆଶା କରୁଛେଁ ଭଲ୍ ଥିବ। ଆଉ ମୁଇଁ ବି ଭଲ୍ ଅଛେଁ। ତ ଇଟା ଆମେ ଯାତ୍ରା ଦେଖି ଯାଉଛୁ, ଆମର୍ ଜଙ୍ଘା ଯାତ୍ରା। ତ ଇଟା ମୋର୍ ସାନ୍ ବେଟି ଏ, ଆଉ ଏଇଠି ଅଛେ ମୋର୍ ବଡ଼୍ ବେଟି, ରହ ଦେଖଉଛେଁ ତାହାକେ। ତ ଇଟା ବଡ଼୍ ବେଟି ଏ। ତ ଆମେ ସବୁ ଇଟା ବାହାରଲୁନ ଯାତ୍ରା ଦେଖି। ତ କେନ୍ତା ଯାତ୍ରା ହେସି ଯେ ଟିକେ ଟିକେ ତାର୍ ଭିଉ ଦେଖଉଛେଁ, ମୋର୍ ବ୍ଲଗ୍ ଥିକେ ଦେଖବ ଆଜିର ଥିକେ। ତ ଇଟା ଆମେ ବାହାରଲୁନ ଆଜି ଦୁହିଟା, ଇଟା ସାନ୍ ବେଟି ଆଉ ବଡ଼ଟା ଏ ମୋର୍। ତ ଇଟା ଅଧା ବାଟ ହେଲୁନ, ଏଖେନ୍ ବାହାରିକିନା ଇଟା ଯାଉଛୁଁ। ଆମର୍ ଗାଁ ଇଟା ଦେଖ। ତ ପହଞ୍ଚିଲେ ତାର୍ ଦେଖ, ଏଇଠାରେ ପହଞ୍ଚି ଗଲୁନ, ଏଇନେ ଯାତ୍ରା ହେସି, ଆମର୍ ଜଙ୍ଘା ଯାତ୍ରା। ତ ଏଇଟା ମୋର୍ ପଛଆଡ଼େ ଦୁକାନ ଘରା ଅଛେ। ଏଟା ଚପଲ ଦୁକାନ ଏ, ଆଉ ସେଠି ମୀନା ବଜାର ବି ଅଛେ ଯେ ସବୁଥିର୍ ବ୍ଲଗ୍ ନି କରି, ଆମର୍ ସାନ ନି ହଟସି। ତ ସାନ ନି ଇଦି ସେଦି ପଲେଇ ଯିସି, ହେଥିଲାଗି ମୁଇଁ ସବୁଥିର୍ ଭିଡିଓ ନି କରି। ତ ମୀନା ବଜାର ଘରା ତ ନି କରି ମୁଟେ। ଏଇଟା ଖାଲି ଜଙ୍ଘା ଯାତ୍ରା ଭିତରଟା ଅଛେ, ଏଇନେ ଯାତ୍ରା ହେସି। ଏଖେନ୍ ବନ୍ଦ ଇଏ ହେଲାନ, ସରଲାନ ଏଇଟା। ତ ଏଇଟା ଚପଲ ଦୁକାନ ଘରା ଏ, ସେଦି ମୀନା ବଜାର ବି ଖୁବ୍ ଅଛେ ଯେ ଭିଡିଓ ନି କରି। ଇନେ ଅନ୍ଧ ଘରା ଏଇଟା ଗାନା ଗାଉଛନ୍। ତ ଇନେ ଯାହା ଯାହା ଦାନ କରବାର ଅଛି ବି ଦାନ କରୁଛନ୍ ଇନେ ଲୋକମାନେ। ତ ଏନ୍ତା ହେସି ଆମର୍ ଜଙ୍ଘା ଯାତ୍ରା। ଯଦି ଭଲ୍ ଲାଗିଥିବା ହେଲେ ଲାଇକ୍ କରବ ଆଉ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବ। ତ ଫେର୍ ଗୁଟେ ନେଇକିନା ଆସବି ନେକ୍ସଟ ନୂଆ ବ୍ଲଗ୍। ତ ଇନୁ ଟିକେ ଦେଖେଇ ଦଉଛେ ଏଇଟା, ଆମର୍ ବ୍ଲଗ୍ କେ ଇନୁ ଏଣ୍ଡ କରୁଛେଁ।